ମାଉସୀ। ରାଧେ ରାଧେ, ଜୟ ମା ବିନ୍ଧ୍ୟବାସିନୀ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ସମସ୍ତେ ଭଲ୍ ଥିବେ। ମୁଇଁ ବି ବହୁତ ଭଲ୍ ଅଛେ। ତ ଆଜି ଘରେ ହଉଛେ ଭୁଜି, ଆଉ କେଁ ଭୁଜି ହଉଛେ ଚାଲୁନ୍ ଦେଖମା। ଆପଣମାନେ ସ୍କିପ୍ ନାଇଁ କରୁନ୍, ଫୁଲ୍ ଭିଡ଼ିଓଟା ଦେଖୁନ୍, ଜାନି ପାରବେ। ତ ଚାଲୁନ୍ ଦେଖମା। ଏଟା ମୋର୍ କାକା। ଆଉ ଇ ଇହାଦେ ଆଇଛେ। ଇହାଦେ ଆଇଛେ, କାଟୁଛେ। ଇଏ ମା, ଇହାଦେ ଆଇଛେ ବୋଲଛେ ଗୋ। କେତେବେଲେ ଆଇଛେ କହ? ମୁଇଁ ନା ଦେଖି କେତେବେଲେ ଆଇଛେ। ତ ଦେଖୁନ୍, ଏଇଟା ମୋର୍ ବଡ଼ ମା ଆନ୍। ଆଉ ମୁଇଁ ଯେନ୍ତା ଭିଡ଼ିଓ କଲେ କି ପଲେଇ ଆସଲେ ପାଖ୍କେ, ବୋଇଲେ ମୁଇଁ ଟିକେ ଦେଖେଇଦେଲି। ଆଉ ସେ ଭିଡ଼ିଓ ଥି। ଓ। ମାଉସୀ, ମାଉସୀ। ତ ଦେଖୁନ୍, ଇଟା ଆମେ ସମସ୍ତେ ଘର ଲୋକେ ଥିଲୁ, ଆଉ କେହେ ବି ନାଇଁ ଆସିଥାଇନ ଏତ୍କି ବେଲେ। ଇଟା ସବୁ କାଟୁଥିଲେ, ମାଉସୀ, ନାନୀ ଆଉ କାକା ଘରେ ଇଟା ସବୁ ଥିଲେ। ତାରେ ମୁଇଁ ପଛେ ଟିକେ ଆଇଲି ଆଉ ଭିଡ଼ିଓ ବନାଲି ଇଟା। କାଣା ଖାଉଛୁ? କାଣା ଏଟା? ସୁଖାଟା କି ପରଟା ଖାଉଛୁ? ରୁଟି? କେଭେ ତ ନାଇଁ ଖାଉ, ଆଜି କେନ୍ତା ଖାଉଛୁ? ଦେ, ଦେ, ରିପ୍ଲାଏ ଦେ। କେଭେ ନା ଖାଉ, ଆଜି କେନ୍ତା ଖାଉଛୁ? ଏଇଟା ଗୁରୁ। ହେ ହେ, କାଣା ଲୁକି ଲୁକି ଖାଉଛୁ ରେ ବସିକରି? ତ ଏଇଟା ମୋର୍ ବଡ଼ ମା ଖାଉଥିଲେ ବେଲେ ମୁଇଁ ଟିକେ କ୍ୟାମେରା ଦେଖେଇଦେଲି ତାକର୍ ଏଟା, ବେଲେ ଲାଜ ହେଇଯାଉଛନ୍। ଏ ଦେଖୁନ୍। ଆରେ ଗପ ହେଇଯିବା, ଗପ। ତ ଦେଖୁନ୍, ଇନୁ ଦାଦା ମାନେ ରାନ୍ଧୁଥିଲେ ଏଇଟା, ଇ ଜାଗାନୁ। ତାପରେ ଏଇଟା ଭାଇ ସ୍କୁଲ ଯାଇଥିଲା ବେଲେ ଏଇଟା 11 ବଜେ ପଢ଼ିକରି ଆସ୍ଲା ଘରକେ, ଆଉ ଏଇଟା ସିଧା ମାଉସୀ ନିକେ ଯାଉଛି। ତଲେ ବସବୁ। କରିଦେ ତ। ରେଡି କର। ରେଡି କରିଦେ। ରେଡି ବଲ୍। ରେଡି। ରେଡି। କାଣା ଖେଲମା ବଲ୍? ତୁଇ କାହିଁ ଥିଲୁ ବାବୁ? ତୁଇ କାହିଁ ଥିଲୁ? ତୋର ଏକ୍ଜାମ ହଉଛେ? ଏକ୍ଜାମ ନାଇଁ ବୋ। କାଣା ସିନେ ବୋ? ତୁଇ କେନ୍ ସ୍କୁଲରେ ପଢୁଛୁ ଟିକେ କହିଦେ ତ। ଆଜି ମୋର୍ ପରୀକ୍ଷା ହଉଛେ, ବଡ଼ ଲୋକମାନେ ବି ଆମର ବନ୍ଦନା ମଣ୍ଡପ ବସୁଛନ୍। ବନ୍ଦନା ମଣ୍ଡପ ନୁ? ହଁ। ଯେ କେନ୍ ସ୍କୁଲରେ ପଢୁଛୁ ଟିକେ କହିଦେ। ଶିଶୁ ମନ୍ଦିର। ଭଲ୍ ସେ କହ, ଇଥି। କୁଦଲିପାଲି ଶିଶୁ ମନ୍ଦିର। ସରସ୍ୱତୀ ଶିଶୁ ମନ୍ଦିର ସିନେ। ହଁ। ବେଡ଼ା। କେତେ ପଢୁଛୁ କହିଦେ? କେତେ ପଢୁଛୁ? ହେ, ଉତ୍ପାତ ନାଇଁ ହୋ, ଗୁରୁଜୀ ମାନେ ଦେଖିବେ। ଇବା ଗୁରୁଜୀ ମାନେ ଏଥି ଦେଖିବେ ନା, ଉତ୍ପାତ ନାଇଁ ହୋ। କେତେ ପଢୁଛୁ? ବୁଧ। ବୁଧ। ବୁଧ ପଢୁଛୁ। ବୁଧ କି ବୋଧ? ବୋଧ ପଢୁଛୁ। ହଁ। ଆଡ଼କେ ଟିକେ ଦେଖ ତ। ଆଡ଼କେ ଟିକେ ଦେଖ। ହାଇ ଟିକେ କରିଦେ। କାଣା ଖେଲୁଛୁ? ଖେଲନା କା ଖେଲତି। ଖେଲନା କା ଖେଲତି। ତାପରେ ଏଇଟା ବଡ଼ ମା କାକରା ଛାନୁଛନ୍, ଆଉ ଏଇଟା ଦେଖୁନ୍ ବେଲାଟେ ରଖା ହେଇଛେ, ଆଉ ଏଇଟା ଛାନୁଛନ୍, ଆଉ ଏଇଟା ଛନା ହେଇ ସାରିଲାନ। ଦେଖ। ଇଆଡ଼େ ଟିକେ ଦେଖ ତ। ଟିକେ ଟିକେ ଦେଖ। ଆର୍ ମୁଇଁ ଟିକେ ଲାଜେଇ ଯାଉଛେ ନେ। ଏ, ଦେଖା ରେ। ଏଇଟା ହିଁ ବଢ଼ିଆ ଲାଗ୍ସି। ହଟ୍। କାଣା ହେଟ୍ ରେ? ମତେ ସେ ଭେନିଲା ଫ୍ଲେଭର ମସ୍ତ। କେନ୍ଟା? Vanilla flavour. Vanilla. ମତେ ଇ ବଟରସ୍କଚ୍ ଛଡ଼ା ଆର୍ କିଛି ଭଲ୍ ଲାଗେ। ମତେ ବି। ନାଇଁ, ଭେନିଲା ବି ଭଲ୍ ଲାଗ୍ସି। ଆଉ ସବୁଥିରୁ ବେକାର ଲାଗ୍ସି ଷ୍ଟ୍ରବେରୀ। ମତେ ଏଟା ଚକୋଲେଟ୍ ଆରୁ ମତେ ଆମର ଭେନିଲା। ଚକୋଲେଟ୍, ହଁ, ଚକୋଲେଟ୍ ବଢ଼ିଆ ଲାଗ୍ସି, ବାକି ବଟରସ୍କଚ୍ ବେଶୀ। ଇଏ କୁରୁମ୍ କୁରୁମ୍ କରସି, ଏଟା ଫାଲତୁ ଲାଗ୍ସି। ଇଟା? ଇଟାରେ ଯେନ୍ କୁରୁମ୍ କୁରୁମ୍ କରସି। ତାପରେ ଇଟା ଦେଖୁନ୍ ଗଇଁ ଆସ୍ଲେ, ଗଇଁ ଆସ୍ଲେ କି ଇଟା ଫେର୍ ଗଇଁର ଗୋଡ଼ ଧୁଉଛନ୍ ଏଦେ କାକା ଆଉ ମାଉସୀ। ତାପରେ ଇଟା ଦେଖୁନ୍ ପିଉସା ଇହାଦେ ଆସ୍ଲେ, ଇହାଦେ ଆସ୍ଲେ ବୋଲେ ଇଟା କାକା ଆଉ ମାଉସୀ ଇଟା ଗୋଡ଼ ଧୁଉଛନ୍। ଦେଖୁନ୍। ତାପରେ ଦେଖୁନ୍, ପିଉସା ବି ଏଦେ ପାଇକମାଲରୁ ପଲେଇ ଆସଲେନ। ତ ଦେଖୁନ୍, ଏଟା ବାଭନ ଖୁଆ କରୁଥିଲେ, ଆଉ ଏଟା ପିଉସା, ଗଇଁ, କାକା ଘରେ ସବୁ ଏଟା ବସିଛନ୍। ତାପରେ ଏଟା ବ୍ରାହ୍ମଣ ମାନକୁ ଦେବାର୍ ଲାଗି ଏଟା ଚଉଲ୍ ଆଉ ପଇସା ଆଉ ଏଟା ଗାମଛା ମାନେ ସବୁ ଗୁଡ଼ା ରଖା ହେଇଛେ ଦେବାର୍ ଲାଗି। ତାପରେ ଏଟା ଦେଖୁନ୍, ଏଟା ସବୁ ଭୋଗ ଲଗା ହେଲା। ତ ଦେଖୁନ୍, ଏଟା ଭାତ୍ କରା ହେଇଥିଲା, ଭାତ୍ ସାଙ୍ଗେ ଏଟା ପନିର, ଫୁଲକୋବି ଆଲୁ ମିକ୍ସ ତରକାରୀ କରା ହେଇଥିଲା, ଏଟା ଖିରି, ଆଉ ଏଟା ଆମିଲ ରନ୍ଧା ହେଇଥିଲା, ଆଉ ତାପରେ ଏଇଟା ପୁଟଲ ରସା କରା ହେଇଥିଲା, ତାପରେ ଏଇଟା ଛତି କରା ହେଇଥିଲା, ଆଉ ଶାଗ୍ ଆଉ ଦହି ବୁନ୍ଦି। ଏଟା ଭୋଜି ଖାବାର୍ ଲାଗି ସମସ୍ତେ ବସଲେନ, କାକା ଘରେ, ବଡ଼ବାପା ଘରେ, ଦା ଘରେ ସମସ୍ତେ ଏଇଟା ବସିଛନ୍ ଦେଖୁନ୍। ଭଲ୍ ଲାଗୁଛେ, ଭଲ୍ ଲାଗୁଛେ, ଭଲ୍ ଲାଗୁଛେ। ଓ କାକା। କେନ୍ତା ଲାଗୁଛେ ଦାଦା? ବଢ଼ିଆ। ଭଲ୍ ଲାଗୁଛେ? ମା, ହାଇ ଟିକେ କର। ଖାଇ ସାରିଲେ, ତାପରେ ଏଇଟା କାକା, ମାଉସୀ, ମୁଇଁ, ନାନା, ବଡ଼ମା, ନାନୀ ଘରେ ସବୁ ଏଇଟା ବସିଥିଲୁ ଖାଇବାର୍ ଲାଗି। ତୁଇ ପଢ଼ି ଯାଏସୁ? ସତେ? ପାଠ ପଢ଼ି ଜାନୁ? ହେ ବୋ? ହେଁ? ପାନ ଖାଉଛୁ? ମୁଇଁ ଡାକୁଛି, ଆନୁଛେ, ଖାଇବୁ, ଖାଇବୁ। ରହ, ମୁଇଁ ଫାଲେ ଖାଇମି। ଖା ତ, ସବୁ ଖା, ବାବୁକେ ଦେଲି ନ। ଏ ବାବୁକେ ତମେ ଦେଲା ପରେ ଦେବ କହି ଦଉଛେ। ତ ଆଜିର ଭିଡ଼ିଓଟା ମୋର୍ ଏତ୍କି ଥିଲା। ଯଦି ଆପଣମାନଙ୍କୁ ମୋର୍ ବ୍ଲଗ୍ଟା ଯଦି ଭଲ୍ ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଯେନ୍ମାନେ ବି ମୋର୍ ଚ୍ୟାନେଲ୍ରେ ନୂଆ ହେଇକରି ଅଛନ୍, ସେମାନେ ବି ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଦେଖା ହେମା ନେକ୍ସଟ ବ୍ଲଗ୍ରେ। ରହୁଛେଁ। ଜୟ ମା ବିନ୍ଧ୍ୟବାସିନୀ।